ନମସ୍କାର, ଜୟ ଜଗନ୍ନାଥ। ଚନ୍ଦ୍ରକାନ୍ତି ସମ୍ବଲପୁରୀ ବ୍ଲଗ୍‌କେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ବାରିଆଡ଼େ ଦେଖୁନ୍ କେନ୍ତା ମାଲତୀ ଫୁଲ୍ ଫୁଟିଛେ। ପୁରା ମାନେ ଏତେ ଏତେ ଫୁଟୁଛେ ଯେ ମାନେ ତୁଲି ନାଇଁ ହେବାର୍ ସବୁ। ଦେଖେଇଥିଲି ବି ମହାପ୍ରଭୁଙ୍କୁ ଏକାଦଶୀ ଦିନ ମାଳ କରିକିରି କେନ୍ତା ଦେଇଛେଁ, ଆଉ ମଖା ବି ହଉଛେ, ବହୁତ ଫୁଟୁଛେ। ଦେଖୁନ୍ ପେଞ୍ଜା ପେଞ୍ଜା ହେଇକିରି ଫୁଟୁଛେ। ଆଉ ବାରିଆଡ଼େ ନିକେ ପାଣି ଦେବାର୍ ଲାଗି ମତେ ମାନେ ବ୍ୟାକ୍ ପେନ୍ ଲାଗି ବହୁତ ଅସୁବିଧା ହଉଥିଲା। ବାବୁ ତ ପ୍ରାୟ ତା ବିଜି ରହେସନ୍ ବେଲେ ଦେଇ ନାଇଁ ପାରନ୍, କେନ ଅକସ୍ମାତ୍ କେନ 8 ଦିନେ 10 ଦିନେ ଥରେ ଅଧେ ଦେଇ ଲାଗସନ୍। ବେଲେ ମତେ ହିଁ ଦିଆ ପଡୁଥିଲା, ବହୁତ କଷ୍ଟ ହଉଥିଲା। ବେଲେ ଇଟା ନିକେ ମାନେ ସ୍ପ୍ରିଙ୍କଲର୍ ବାରିଆଡ଼େ ଫିଟିଂ କରବାର୍ ଲାଗି ଜଣେ ଆଜ୍ଞାଙ୍କୁ ଡାକିଛୁଁ, ଆଉ ସେ କରିଦଉଛନ୍। ହଁ, ଷ୍ଟ୍ରଙ୍ଗ ହେବା ବୋଲି। ମାନେ ଠିକ୍ ମଝି ମଝି ବାନ୍ଧି ଦଉଛନ୍ ସେଟାକେ, ଆଉ ପାଇପ୍‌ରେ, ମାନେ ପାଇପ୍‌ରେ ଲଗେଇକିରି ସେଟାକେ ବାନ୍ଧି ଦଉଛନ୍, ଆଉ ପାଇପ୍‌ର ଆର ପାଖଟା ଟେପ୍‌ରେ ଲଗା ହେଇଛେ। ଏଥର ବଢ଼ିଆ ହେବା ବୋଲି କହିଲେ, କିନ୍ତୁ ଅସୁବିଧାଟା ହେଲା ଯେ ସେଟା ଘୁରବାର୍ ନାଇଁ। ଆଉ ମାନେ ବହୁତ ଜୋରରେ ପାଣି ସ୍ପ୍ରେ ହଉଛେ, ଉପରୁ ଉପରୁ ଯାଉଛେ, ଆଉ ଘୁରବାର୍ ନାଇଁ। ଘୁରି ଘୁରି ଯଦି ସବୁଆଡ଼କେ ଯାଏତା ପାଣି ବେଲେ ନିକେ, ବହୁତ ବଢ଼ିଆ ସବୁ ଗଛକେ ପାଏତା। ବେଲେ ଇଟା ତାମାନେ ଇ ଯୋଜନାଟା ଆମର୍ ଫେଲ୍ ହେଇଗଲା। ଦେଖୁନ୍ କେତେ ଜୋରସେ ପଡୁଛେ। ବେଲେ ଇଟା ଆଉ ଗୁଟେ ସ୍ପ୍ରିଙ୍କଲର୍ ଅନଲାଇନ୍ ମଗେଇଥିଲୁ, ଇଥିରେ ବହୁତ ବଢ଼ିଆ ହଉଛେ। ଦେଖୁନ୍ କେତେ ସୁନ୍ଦର ହଉଛେ। ସେଟା ଲଗେଇ ଦିଆ ହେଇଛେ। ପାଖୁ ବି ଦେଖେଇ ଦଉଛେଁ, ଦେଖୁନ୍ ଘୁରି ଘୁରି ସବୁ ଆଡ଼କେ ପୁରା ପାଣି ପଡୁଛେ। ଇଟା ମୁଇଁ ହାତ ଛେଙ୍କି ଦଉଛେଁ, ମୋବାଇଲକେ ପାଣି ନାଇଁ ପଡ଼ବା ବୋଲି। ବହୁତ ବଢ଼ିଆ ସେ ପାଣି ପଡୁଛେ ସବୁ ଆଡ଼କେ। କେନ୍ତା ଘୁରୁଛେ ଆଉ ବହୁତ ବଢ଼ିଆ ପାଣି ଦେଇ ହଉଛେ ଏଥିରେ। ଗଛମାନେ, ମାନେ ଆମର୍ ବାରିଆଡ଼େ ଇହାଦେ ପୁରା ଉଦା ହଉଛେ ସବୁବେଳେ, ବୋଇଲେ ଗଛମାନେ ପୁରା ଫ୍ରେଶ୍ ଲାଗୁଛନ୍। ବହୁତ ବଢ଼ିଆ ବର୍ଷା ହେଲା ବାଗିର୍ ଲାଗୁଥିବା ଗଛମାନଙ୍କୁ ବି ବୋଲି ମୁଇଁ ଭାବୁଛେଁ। ମାନେ ବର୍ଷା ହେଲେ ଯେନ୍ତା ଖୁସ୍ ଥିସନ୍ ନା, ଗଛମାନେ ଇହାଦେ ହେନ୍ତା ଖୁସ୍ ଅଛନ୍। ପୁରା ଏତେ ବଢ଼ିଆ ପାଣି ପଡୁଛେ। ଦେଖୁନ୍, ହେନ୍ତା ଘୁରୁଛେ। ଆଉ ଇହାଦେ ଲନ୍‌ରେ ଶୁଇଛେ ରକି। ଦେଖେଇଦେମି ଆପଣମାନଙ୍କୁ କାଣା କରୁଛେ ଯେ ସେ। ରକି, ଶୁଇଛୁ ସୁନୁ? ଆମ ରକି, ଶୁଇଛୁ କେଁ ରେ? କାଣା ଲୁକେଇଛୁ ତୋର୍ ଗୁଡ଼େ? କାଣା ଲୁକେଇଛେ ଯେ ଦେଖୁନ୍। ଏ ଦେ। ଅଲଗା, ଅଲଗା, ଅଲଗା। କାଣା ଧରିଛୁ? କାଣା ଧରିଛୁ ରେ? କାଣା ଧରିଛୁ ରେ? ଧର ରେ, ଧର ରେ ରକିକେ। ଏଇ, ଏଇ ଜାନବାର। ଆନ୍ ଧରେ, ଆନ୍ ଧରେ। ଅଲଗା। ଗଞ୍ଜା ଫୁଲ ଆମର୍ ନିକେ ଭୁଦୋ ମାସୁ ଫୁଟିକିରି ସରି ବି ଗଲାନ। କଲା ଲାଗି ସେଟା ଚାବି ବସବା ଏଥର। ଇହାଦେ ଲାଲ ଗଞ୍ଜା ବେଶୀ ଫୁଟୁଛେ। ଆରମ୍ଭ ହଉଛେ ତାମାନେ। ଏକ୍ସରସାଇଜ କରୁଛେ। ଲୁକେଇକି ଧରିଛେ, ଦେଖୁନ୍ ସେ ଆର ଗୁଡ଼େ ଚେପେଇଛେ। ବାବୁ ଆଜି 2 ମାସ ପରେ ଦାଢ଼ି କାଟିଛନ୍, ଦେଖୁନ୍। କେଡ଼େ ସଉକ୍ ଯେ ତାଙ୍କର୍ ଦାଢ଼ି ରଖବାର୍ ଲାଗି ନି, ରଖବାର୍ ସୁଯୋଗ ମିଲିଗଲା। ପିତୃପକ୍ଷରେ ନାଇଁ କାଟି ପାରନ୍, ସୁଯୋଗ ମିଲଲା ମାସେ 2 ମାସ ସିଓର ରଖବେ। ବେଲେ ଆଜି କାଟିଛନ୍, ମାନେ କାଣା, କାର୍ତ୍ତିକର ପୁନି ଦିନ, ପୁନି ଭେଲ୍ ଆଜି ଚତୁର୍ଦ୍ଦଶୀ, ଆଜି କାଟିଛନ୍। ଭେଣି ଦେଖୁନ୍ କେତେଟେ ବାହାରୁଛେ ଯେ, ପୁରା ଇଟା ମୋଟା ମୋଟା ବଡ଼ ବଡ଼ ଭେଣି, ମାଁସୁଳିଆ ଭେଣି ବୋଲସନ୍। ଇଟା ବଢ଼ିଆ ଭେରାଇଟିଟେ। ଇତାର୍ ବିହନ ବି ରଖିଛେଁ ମୁଇଁ ଇଥର, ବହୁତ ବଡ଼ଟେ ଭେଣି ରଖିଛେଁ। ଇଟା ସେ କ୍ଷୀରି ଗଛ, ଅନ୍ନପୂର୍ଣ୍ଣା ଗଛ। ଦେଖୁନ୍ ଭେଣି କେତେ କେତେ ବାହାରୁଛେ, ତାମାନେ ଦିନେ ଛଡ଼ା 2 ଦିନ ଛଡ଼ା ଏନ୍ତା, ଆମର୍ ମାନେ ରାନ୍ଧବାର୍ ନୁ ବି ଆର୍ ଅଧିକା ବାହାରି ଯାଉଛେ। ବହୁତଟେ ବାହାରୁଛେ, ବେଶୀ ଗଛ୍ ନାଇଁନ, 8-10ଟା ଅଛେ, ହେତିକିରେ କେତନି କେତେ ବାହାରୁଛେ ପୁରା। ଏ ଦେଖୁନ୍, ଦେଖେଇ ଦଉଛେଁ କେତେ ସୁନ୍ଦର ଭେଣି। ମାନେ ଇ ଭେଣିକେ ଭାଜଲେ ବି, ପାତଲଘଣ୍ଟା ଭାଜିକିରି, ମାନେ ସେଥିରେ ଯେନ୍ ବୁଥିକିରି ଝୋଲ୍ କରିକିରି ଖାଏସନ୍, ସେଥିରେ ବି ବହୁତ ବଢ଼ିଆ ଲାଗୁଛେ। ଆଉ ଏଇଟା ଆସିଗଲାନ ଗୁରୁବାର, ମା ପୁଛି ଦଉଛେ ବାହାର ଫାଲଟା, ମୁଇଁ ପୁଛି ଦଉଛେଁ ଭିତର ଫାଲ। ଏତ୍କିଟେ ତାମାନେ ଘରର ସବୁ ଏକ୍ଲା ଜଣେ ପୁଛି ନାଇଁ ପାରେ। ଯଦି ପୁଛବା ହେଲେ ସୋମବାର ଦିନୁ ଆରମ୍ଭ କଲେ ଯାଇକିରି। ହେଥିର୍ଲାଗି ମା ଗୁଟେ ଫାଲ୍ ପୁଛିଦେଲେ ମୁଇଁ ଗୁଟେ ଫାଲ୍ ପୁଛିଦେସି ବଏଲେ ଜଲ୍ଦି ହେଇଯାଏସି। ନିନିର୍ ରୁମ୍ରୁ, ମାନେ ବେଡ଼ରୁମ୍ଟା କାଲି, ତଥାପି ବେଡ଼ରୁମ୍ଟା କାଲି କରିଦେଇଥିଲି, ତାମାନେ ମଙ୍ଗଳବାର ଦିନ। ଆଉ ଆଜି ତ ବୁଧବାର ଏ, ବଏଲେ ବାକି ରୁମ୍ ମାନେ କରୁଛେଁ। ନିନିର୍ ରୁମ୍ ଇଟା। ନିନି ଇହାଦେ, ମୁଇଁ କହିଥିଲି ନା, ନିନି ଆଇଲେ ତାର୍ ରୁମ୍କେ ପୁରା ସଫା କରିକିରି ମାନେ ସଜେଇ ଦେବା ବୋଲି। ସଜେଇ ଦେଇଛେ, ବାକି ତାର୍ ରୁମ୍ ଟୁର୍ଟା ମୁଇଁ ନୁହେଁ କରିପାରେ, ବହୁତ ଜଲ୍ଦି କରମି। ଆଉ ଇଟା ଡାଇନିଂ ହଲ୍, ସବୁ ପୁଛି ପୁଛା ଦଉଛେଁ, ବାକି ରନ୍ଧା ଘରଟା ଆଉ ମହାପ୍ରଭୁ ଘରଟା ବାକି ଅଛେ। ରାତି ସନ୍ଧ୍ୟା ଦେଇ ସାରଲା ପରେ ମହାପ୍ରଭୁ ଘର ପୁଛିଦେମି ଆଉ ଝୁଣ୍ଟି ଦେମି, ଆଉ ରନ୍ଧା ଘରଟା ରାତି ଖାଇ ଖୁଆ ସାରଲା ପରେ ପୁଛିଦେମି। ଏନ୍ତା କରିକି ମାନେ ସେ ଯେନ୍ ପୁଛା ଲଗାସନ୍ ନିକେ, ସେ ବାଡ଼ି ବି ଅଛେ, କିନ୍ତୁ ସେଟା ବେଶୀ ଓଜନ୍ ଲାଗ୍ସି ବଏଲେ ମୁଇଁ ନାଇଁ ପାରେ। ମୁଇଁ ଇଟା ଗୁଟେ ପତଲା ବାଡ଼ିଟାକେ କପଡ଼ା ବାନ୍ଧି ଦେଇଛେଁ, ପଲିଷ୍ଟର କପଡ଼ା, ଆଉ ସେଥିରେ ପୁଛି ଦେସି। ମତେ ବହୁତ ସହଜ୍ ଲାଗ୍ସି ଏଥିରେ। ଗୁରୁବାର ଆସିଗଲେ ତ କାମ ଯେ କାମ ଯେ କେତେ କେତେ ବଢ଼ି ଯାଏସି। ମାନେ ଘର୍ ଦୁଆର୍ ସବୁ ସଫା ସୁତର୍ କରବେ। ଗୁରୁବାର ଦିନ ବି ମାନେ ବଢ଼େ ଭୋରୁ ଉଠିକିରି ଗଧା ଗଧି କରିକିରି ସବୁ ମାନେ ଖଞ୍ଜା, ଗୁରୁବାରର ଖଞ୍ଜା ରେଡ଼ି କରବେ, ରନ୍ଧା ବଢ଼ା, ପିଠା ପଣା, ଖିରି ସବୁ ରେଡ଼ି କରବେ। ତାମାନେ ବହୁତ କାମ ବଢ଼ି ଯାଏସି, କିନ୍ତୁ ବହୁତ ସଫା ଲାଗ୍ସି। ଗୁରୁବାର ଆସିଗଲେ ନିକେ ବହୁତ ସଫା ଲାଗ୍ସି। ଆଉ ଗୁଟେ ଗୁରୁବାର ସରୁନ୍ ସରୁନ୍ ଶୁକ୍ରବାର ଶନିବାର ଦେଖୁଥିବେ, ଫେର୍ ଘର୍ ପୁଛା ଟାଇମ୍ ଆସିଯାଏସି। ଏନ୍ତା କରିକିରି ଚାରି ପାଳି ଗୁରୁବାର, ଇଥର ଚାରି ପାଳି ପଡୁଛେ, ଆର ଥର ତ ପାଞ୍ଚ ପାଳି ପଡ଼ିଥିଲା। ବଏଲେ ଏନ୍ତା କରିକିରି ମାନେ ଚାରି ପାଳି ଗୁରୁବାର ସରି ବି ଯାଏସି। ବହୁତ ଭଲ୍ ଲାଗ୍ସି। ଇଟା ଦେଖୁନ୍, ମାୟା କେତେଟେ ଫଳୁଛେ। ଆଉ ସେ ତରଭୁଜ୍ ଯେନ୍ ନାଇଁ ଦେଖେଇଥିଲି କେଁ, ବଡ଼୍ ତରଭୁଜଟା, ମୁଇଁ ଗୁରୁବାର ପହେଲା ପାଳିରେ ଭୋଗ ଲଗାମି ବୋଲି ଭାବୁଥିଲି, କିନ୍ତୁ କାଁ କରବେ, କଲା ଆଉ ମାଖନ୍ ଫୁଲ ଏତ୍କି ଲେଖା ବାହାରୁଛେ। ଏଟା ମାୟାକେ ମୁଇଁ କାଟି ଦଉଛେଁ, ଦେଖୁନ୍। ତାର୍ ମଞ୍ଜି ଅଂଶ ବାହାର କରି ଦଉଛେଁ, ଆଉ ଛାଲି ଆଉ ଗୁଦା ଟିକେ ବେର୍ ଅଛେ, ହେଟାକେ କାଢ଼ି ଦଉଛେଁ। ବଏଲେ ମଞ୍ଜି ଅଂଶ ଯାକ ଫିକିଦେମି, ଆଉ ବାକି ହେଟା ଟିକେ ସୋଜ୍ ଶୁଖେଇଦେମି ଆଜି, ଆଉ କାଲ୍କେ ମିର୍ଚା, ଲୁଣ, ହଲ୍ଦି ଦେଇକିରି ଶୁଖେଇଦେମି। ଆଉ ଗୁଡ଼ ନାହେଲେ ଚିନି ଶିରା ଦେଇଦେମି, ଜାଣା ମସଲା ଟିକେ ଦେବାର୍ କଥା ଦେଇଦେମି। ଆଚାର ଟାଇପ୍ର ହେଇଯିବା। ବେଶୀ ମାୟା ହେଲେ ଆଉ କାଁ କରବେ, ଖାଇ ତ ନାଇଁ ହୁଏ। ଏନ୍ତା କରି ରଖିଥିଲେ ଯେତେବେଲେ ଇଚ୍ଛା ଲାଗଲେ ଖାଇ ହେବା ପଛେ। ଶୁଖେଇ ଦେଇଛେଁ ଖରାରେ ଦେଖୁନ୍। ଆଉ ଯେନ୍ ତରଭୁଜର୍ କଥା କହୁଥିଲି ନିକେ, ପୁରା କୁହିଗଲା। ଆନ୍ଲି, ଯେନ୍ ଦିନୁ ଆନ୍ଲି ନିକେ, 5-6 ଦିନ୍ ଗଲେ ତ ଗୁରୁବାର ପଡୁଛେ, ରଖିଦେସି ବୋଇଲି ବେଲେ ପୁରା ବିଲିଗଲା, ତାମାନେ କୁହିଗଲା। କେତେ ଲାଲ୍ ହେଇକିରି ପାଚିଛେ, କିନ୍ତୁ ଦେଖୁନ୍, ସାଙ୍ଗେ ସାଙ୍ଗେ କାଟିଦେଲେ ବହୁତ ମିଠା ଲାଗିଥିତା, ବହୁତ ଟେଷ୍ଟି, ମାନେ କଲରଫୁଲ୍ ଦିଶୁଛେ ବି କେତେ ବଢ଼ିଆ। ଏଇଟା ପମ୍ପକିନ୍ ସିଡ୍ସ, ମାନେ ମାଖନ୍ ମଞ୍ଜି। ଦେଖୁନ୍, ଅନଲାଇନ୍ ମୁଇଁ ମାନେ ମଗେଇଥିଲି ଫ୍ଲେକ୍ସ ସିଡ୍ସ ଆଉ ପମ୍ପକିନ୍ ସିଡ୍ସ ଆଉ ଗୁଟେ କାଣା, ଚିଆ ସିଡ୍ସ। ତିନିଟା ଏକା ସାଙ୍ଗେ କମ୍ବୋ ପ୍ୟାକ୍ ଥିଲା, ମଗେଇଥିଲି। ବେଲେ ମୁଇଁ ଟାକିଥିଲି ନିନି ଆଇବାର୍ ଲାଗି, ଆଉ ଏଇଟା ନିନି ଆଇଲା ଥିଲା ଟାଇମ୍ର ଭିଡ଼ିଓ ଏ। ଏଇଟା ଭାଜି ଦଉଛେଁ। ଏଇଟା ନିକେ ମାନେ ଗୁଣର ଭଣ୍ଡାର ଏ। ଏତେ ଏଇଟା ଖାଇଲେ ଏତେ ବେନିଫିଟ୍ ଅଛେ ଯେ କାଣା କହିବେ। ଭିଟାମିନ୍, ପ୍ରୋଟିନ୍, ମ୍ୟାଗ୍ନେସିୟମ୍, କ୍ୟାଲସିୟମ୍ ସବୁଥିରେ ଭରପୁର। ଇତାର୍ ମାନେ ଆହୁରି ବହୁତ ବେଶୀ ଫାଇଦା ଅଛେ। ଗୁଟେ ମାନେ ଥାଇରଏଡ଼୍ ପେସେଣ୍ଟ ମାନେ ଖାଇଲେ, ଏଥିରେ ଜିଙ୍କର ପରିମାଣ ବହୁତ ବେଶୀ ବଲେ ଥାଇରଏଡ଼୍ ପେସେଣ୍ଟ ମାନଙ୍କର୍ ଲାଗି ବହୁତ ଉପଯୋଗୀ ଏ। ଆଉ ତାପରେ ହାର୍ଟ ବ୍ଲକେଜ୍କେ, ହାର୍ଟ ପ୍ରୋବ୍ଲେମ୍କେ ମାନେ ଦୂର୍ କରସି, ମାନେ ଦୂରେଇ ଦେସି ଏଇଟା। ହେଥିର୍ଲାଗି ଏଇଟା ନିହାତି ଖାଇବାର୍ କଥା। ଆହୁରି ବି ବହୁତ ବେନିଫିଟ୍ ଅଛେ ଏଇଟା। ଆଉ ଏଇଟା ଭାଜି ଦଉଛେଁ ଟିକେ ଟିକେ, ପୁରା ଫୁଟି ଫୁଟିକିରି ବଡ଼ ବଡ଼ ହେଇଯାଇଛେ, ତାମାନେ ଏଡ଼େ ଛୋଟ୍ ଛୋଟ୍ ମଞ୍ଜି ବଡ଼ ବଡ଼ ହେଇଯାଇଛେ, ଫୁଲି ଫୁଲି ଯାଇଛେ। ଏନ୍ତା ଏଇଟା ଚାରି ଥର କରିକିରି, ଯେତେ ଅଛେ ଚାରି ଥର କରିକିରି ଭାଜିଦେମି। ଆଉ ଏଇଟା ଲଡ଼ୁ ବନେଇଦେମି, ଆଉ ସମସ୍ତେ ଖାଇମୁ। ଆଉ ମାନେ କେତେଟା ନିନି ବି ନେଇକିରି ଯିବା ବୋଲିକିରି ମୁଇଁ ଭାଜି ଦଉଛେଁ। ଗୁଡ଼ରେ ପାଗିଦେମି, ତାପରେ ଲଡ଼ୁ ବନେଇଦେମି। ସବୁ ଏନ୍ତା ଟିକେ ଟିକେ କରି ସବୁ ଏକେ ସାଙ୍ଗେ ରେଟ୍ ଦେଇଦେବେ ବୋଲେ ନିକେ ଭଲ୍ କରି ଭାଜି ନାଇଁ ହେଇପାରେ, ହେଥିଲାଗି କମ୍ କମ୍ ଦେଇକରି ମୁଇଁ ଭାଜି ଦେଇଛେଁ। ସବୁ ଚଡ଼ଚାଡ଼ ଚଡ଼ଚାଡ଼ କରିକି ଫୁଟି ଯାଉଛେ। ଆଉ ଥରେ ହେଲେ ସରିଗଲା, ଏଟା ଭାଜିଦେମି। ଆପଣମାନେ ବି ଯଦି ମାନେ ଖାଇପାରବେ ବୋଲେ, ନିହାତି ଖାଇବାର୍ କଥା। ବତରେଇକିରି ଖାଇଲେ ବି ଚଳବା, କି ଏନ୍ତା ଭାଜିକିରି ଖାଇଲେ ବି, ଲଡୁ କରିକିରି କି ତାର୍ ବର୍ଫି, ଜାଣା ମିଠା ଆଇଟମ୍ କରିକିରି ବି ଖାଇଲେ ଚଳବା। ଭାଜି ଭୁଜା ଦେଲି, ତାପରେ ଗୁଡ଼ ଦେଇ ଦଉଛେଁ କଢ଼େଇରେ। ପାଣି ଗୁଡ଼ର ତଳେ ଯେନ୍ ଚିନି ବସି ଯାଇଥିସି ନିକେ, ସେନ୍ତା ଗୁଡ଼ ଇଟା, ଚିନି ବସି ଯାଇଛେ, ସେଟାକେ ଦେଇ ଦଉଛେଁ। ଭଲ୍ କରି ପାଗ ହେଇଗଲା ପରେ ତାପରେ ଆମେ ଦେଇଦେମା, ମାନେ ପାଗ ହେଇଗଲା ବେଲେ ପାଣିରେ ଟିକେ ପକାବେ, ଆଉ ଗିନାଟାକେ ପାଣି ଟିକେ ଆଣିକରି ପକାବେ, ଆଉ ସେଟାକେ ଫେର୍ କାଢ଼ି ଆନବେ ସେନୁ, ଆଉ ଉପରୁ ଛାଡ଼ବେ ଯେତେବେଲେ ପୁରା ଠଡ଼ନ୍ କରି ବାଜବା ନିକେ, ପାଗ ହେଲା ବୋଲି ଜାଣବେ। ଆଉ ମୋର୍ ହେନ୍ତା ପାଗ ଯେତେବେଳେ ହେଇଯାଇଛେ, ମୁଇଁ ସେ ମଞ୍ଜି ଯାକ, ମାଖନ୍ ମଞ୍ଜି ଯାକ ଦେଇ ଦେଇଛେଁ। ମାନେ ନିନି ବି ବହୁତ ସଉକରେ ଖାଏଲା, ବହୁତ ବଢ଼ିଆ ଲାଗୁଛେ ମା ବଏଲା। ସମସ୍ତେ ଖାଇଲୁଁ। ସମକୁ ଏତେ ଭଲ୍ ଲାଗଲା ଯେ ଫେର୍ ମାନେ ମଗାବୁ ବୋଲିକିରି କହେଲେ, ଇଏ ବି ମତେ କହୁଥିଲେ, ଆଉ ବହୁତ ବଢ଼ିଆ ଜିନିଷ୍ଟେ ଏ ବୋଲୁଥିଲେ। ଆଉ ଘରେ ହେନ୍ତା ଗୁଟେ ଗୁଟେ ମାଖନ୍ ମଞ୍ଜି ଛଡ଼େଇକିରି ଖାଇଲେ ବି କେତେ ବଢ଼ିଆ ଲାଗ୍ସି ଦେଖୁନ୍। ଆଉ ଭାଜିକିରି ଖାଇଲେ ତ ଆହୁରି ଭଲ୍ ଲାଗ୍ସି। ଗୁଡ଼ ପାଗ ହେଇଗଲା, ଦେଖୁନ୍, ପାଣିରେ ପକେଇକି ମୁଇଁ ଟେଷ୍ଟ କରିଦେଲି। ତାପରେ ମାଖନ୍ ମଞ୍ଜି ଯାକ ଦେଇଦେମା, ଘାଣ୍ଟି ଘୁଣ୍ଟା ଦେମା। ଆପଣ ଚାହିଁଲେ ଚିନିରେ ବି ପାଗି ପାରବେ, କିନ୍ତୁ ଗୁଡ଼ଟା ହେଲ୍ଦି ଏ ବୋଇଲେ ମୁଇଁ ଗୁଡ଼ ବେଶୀ ୟୁଜ୍ କରୁଛେଁ, ଦେଖିଥିବେ। ଦେଖୁନ୍, କେତେ ବଢ଼ିଆ ସେ ପାଗି ହେଇଗଲା। ଗ୍ୟାସ୍ ବନ୍ଦ କରିଦେମି, ଆଉ ତାପରେ ଲଡୁ ବନେଇଦେମି। ଟିକେ ଥଣ୍ଡା ହେବାକେ ଦେମା, ଏତେ ଗରମ ଗରମ ଧରିକିରି କରି ନାଇଁ ହୁଏ। ଟିକେ ଥଣ୍ଡା ହେଇଗଲା ନ, ଟିକେ ପୁରା ଥଣ୍ଡା ହେଇଗଲେ ବି ମୁଡ଼ା ହେଇଯିବା, ନାଇଁ କରି ହୁଏ। ବେଲେ ଟିକେ ଉଷୁମ ଉଷୁମ ଥିବା ଆଉ ଟିକେ ଟିକେ ଏନ୍ତା କରି କାଢ଼ି ଦଉଛେଁ। ଆଉ ସେ ପ୍ଲେଟ୍ରେ ଟିକେ ଟିକେ ଅଲଗା ଅଲଗା ଜାଗାରେ ଦେଇ ଦଉଛେଁ, ମାନେ ସେଟା ଟିକେ ଟିକେ ଥଣ୍ଡା ହେଇଗଲା ବେଲକେ ହାତେ ବାନ୍ଧି ବାନ୍ଧି ଦେମି ଲଡୁ, ଗୋଲ ଗୋଲ କରିଦେମି, ତାମାନେ ଆରାମସେ ହେଇଯିବା। ଏନ୍ତା କରିକିରି ମୁଇଁ ଲଡୁ ସବୁ ରେଡ଼ି କରିଦେଇଛେଁ। ବାଦାମର ଲଡୁ ବି ଏନ୍ତା କରି ଆପଣମାନେ କରିପାରିବେ। ବାଦାମର ଲଡୁ ବି ବହୁତ ବଢ଼ିଆ ଦିହି ଲାଗି। ବାଦାମ ଲଡୁ, ରାଶି ଲଡୁ, ମାନେ ସବୁର ପ୍ରୋସିଜର୍ ଗୁଟେ ଏ। ଦେଖୁନ୍, ଏନ୍ତା କରିକିରି କରିଦେଲି ଆଉ କାଢ଼ିକି ଇହାଦେ ବି କେତେ ଚଟ୍ କରୁଛେ, ପୁରା ହାତ୍ ପୁଡ଼ି ଯାଉଛେ। ତଥାପି ଏନ୍ତା କରି ସବୁ ରଖିଦେଇଛେଁ ଆଉ ପାଣି ହାତ ହେଇ ହେଇ ଲଡୁ କରିଦଉଛେଁ। ଆରାମସେ ହେଇଗଲା। ତାପରେ ଆମର୍ ଲଡୁ ମାନେ ଭିଟାମିନ୍ ପ୍ରୋଟିନ୍ର ଭଣ୍ଡାର ଆମର୍ ମାଖନ୍ ଲଡୁ ରେଡ଼ି ହେଇଗଲା। ଖାଇବାର୍ ଲାଗି ବି ବହୁତ ବଢ଼ିଆ। ବାବୁ ନିକେ ମାନେ ଖାରା ଜିନିଷ୍ ଖାଇ ସାରିଲା ପରେ, ବାବୁ ବୋଲି କାଏଁ, ଆମେ ବି ଖାରା ଜିନିଷ୍ କିଛି ଟିଫିନ୍ ଖାଇ ସାରିଲା ପରେ ମନ୍ ଲାଗ୍ସି ଟିକେ ମିଠା, ଏଇଟା ଗୋଟେ ଦେଇଦେବି ବୋଲେ ସେ ଭାରି ଖୁସ୍। ଦେଖୁନ୍, ଏତ୍କି ହେଇଯାଇଛେ ମୋର୍ ମାଖନ୍ ଲଡୁ। ମାଖନ୍ ଲଡୁ ନୁହେଁ, ମାଖନ୍ ମଞ୍ଜିର ଲଡୁ। କେତେ ବଢ଼ିଆ ହେଇଛେ ଦେଖୁନ୍।